ଏ ମାମୁ, ହେ। ମୁଇଁ ପାଠ ସାଠ ମୁଟେ ନାଇଁ ପଢ଼ି ଗୋ। ହଁ। ମୁଇଁ ମାର୍କା ମରା ଆକୁର ଛାପ, ଆର୍ ଇନ ବୁଦ୍ ବଲେ ହେନ ଯା। ମୁଇଁ ବି ଜହ ନି ପଢ଼ି। କେତେ ପଢ଼ିଛ? ମେଟ୍ରିକ ପାସ୍ କରିଛେଁ, ଇହାଦେ ଅଙ୍ଗନବାଡ଼ି ଯାଉଛେଁ। ଯେ ମାମୁ ଗୋ, ଓ! ଇ ଗଲା ବେଲେ କାକୁ ଡାକୁଥିଲ ବୋଲୁଛେ? ଏ ମା, ଯିବାଟା ଯିବ, ମନା ନାଇଁ। ହଏ, ହଏ। ଆଇଲ ଗଲ ମନେ କଲ ଯେ ତୁମେ ମନ୍ଦିର ଯାଇଥିଲ ପୁତା? ହଁ, ହଁ। ଯେ ମହାପ୍ରଭୁ କାଣା ଦେଲେ କି ନି? ଫୁଲ ପ୍ରସାଦ ଦେଲେ। ହଁ। ଦେବାଟା ଦେଲେ। ହେଲେ ଟିକେ ବାଗି ଠିପେଇ ଦେଲେ। ଭରକ କୁରି ଚାଟି ଦେସି ତୁ। ପ୍ରସାଦ ବି ଚାଟବେ। ଏଟା ପଞ୍ଚାମୃତ। ସତେ। ଯାଇ ଗଲା ବେଲେ କାକୁ ଡାକୁଥିଲ ମାମୁ? ଏ ମା, ଯିବାଟା ଯିବ, ମନା ନାଇଁ। ହଏ, ହଏ। ଆଇଲ ଗଲ ମନେ କଲ। ତୁମର ନାଁ ଗାଁ ଟିକେ କହ। ମୋ ନାଁ ଗାଁ ଥି କାଣା ପାଇସ ମାମୁ? ମୁଇଁ ପୁଆର ଶ୍ରେଷ୍ଠ ପୂଜାରୀ। ତମେ? ଇ ପୁଆ ଗାଁର ଶ୍ରେଷ୍ଠ ପୂଜାରୀ ମୁଇଁ। ହେ। ହଁ। ଶ୍ରେଷ୍ଠ ପୂଜାରୀ। ହଏ ଗୋ। ସତେ? ହଁ। ଯେ କାଁ କରି ନା ପଚରୁଥିଲ ଗୋ? ଏ ମା, ଯିବାଟା ଯିବ, ତୁମର ନାଁ ଗାଁ କହେଲେ ପାଏନ୍ ଢଲାମି ସୋଲୋ ସୋଲୋ। ମହାପୁରୁଷ ଶୁନବେ ଖୋଲ ଖୋଲ। ଛୁଆ ପିଲା ହେବ ପୋଲ ପାଲ। ଗାଁର ଛୁଆ ହେଥିର୍ ଲାଗି ନା ପଚରୁଛୁ। ଭାଗୁର ମାଛର ଗେଲଫି, ଆର୍ ଖଲି ଖଲି ଭାତ ଘିଚି ଦଉଛୁ, ତୋର ଦିହି ଆଇছে ସେଲ୍ଫି ବାଲା। ଓ ମାଇ ଗଡ୍, ଛିଡ଼ି ଗଲା ମୋର୍ ତଲଖଟ। ଯେ ମାମୁ ଗୋ, ଓ। ବୋଲେ ତୁମେ ମୋର ନାଁ ଗାଁ ପଚରୁଛ? ହଏ। ମୋର୍ ନାଁ ଗାଁ କହିଦେଲେ ଛାଡ଼ିଦେବ? ପୁରାପୁରି। ମାମୁ ମୋର ହଏ ଗୋ ଧନିଆ ମୋର। ଭାଞ୍ଜି ମୋର ହଏ ଗୋ ଭାଞ୍ଜି ମୋର। ଏ ମାମୁ ଗୋପପୁରେ ମୋର୍ ଘର। ଏ ମାମୁ ଗୋପପୁରେ ମୋର୍ ଘର, ଘର, ଘର। ମୁଇଁ ତ ବାଡ଼ି ମଲମଲି, ନା ମୋର ଗୁଭା ମନ୍ଦାର ଗୋ ମାମୁ, ଗୋପପୁରେ ମୋ ଘର, ଘର। ମୁଇଁ ତ ବାଡ଼ି ମଲମଲି, ନା ମୋର ଗୁଭା ମନ୍ଦାର ଗୋ ମାମୁ, ଗୋପପୁରେ ମୋ ଘର, ଘର। ଛାଡ଼ିଦେ। ଆର୍ ମାମୁ ମୋର ହଏ ଗୋ ଢୁଲିଆ ମୋର, ମାମୁ ମୋର ହଏ ଗୋ ଢୁଲିଆ ମୋର। ଏ ମାମୁ ଗୋପପୁରେ ମୋର୍ ଘର, ଏ ମାମୁ ଗୋପପୁରେ ମୋର୍ ଘର, ଘର, ଘର। ଅଲେଖ। ସକାଲ ପାଇଲେ ଡଲେଖ। ଏ ବାମୁନେ ଖିଆ ମାରନା। ମୁଇଁ ତ ବାଡ଼ି ମଲମଲି, ନା ମୋର ଗୁଭା ମନ୍ଦାର ଗୋ ମାମୁ, ଗୋପପୁରେ ମୋ ଘର, ଘର। ମୁଇଁ ତ ବାଡ଼ି ମଲମଲି, ନା ମୋର ଗୁଭା ମନ୍ଦାର ଗୋ ମାମୁ, ଗୋପପୁରେ ମୋ ଘର। ମୋର୍ ଗାଡ଼ି ଚଲବା। ଆରାମ ସେ। ଆର୍ କାଣା ଜାନିଛ ମାମୁ? ହଁ, ହଁ। ସତ୍ୟ ନାଇଁ ଜାନି? ତାର ମୁଟୁ ମୁଟୁ ନାଇଁ। ଆର୍ ଚାଲି ଯାଉଥିଲା ହାୟ ଗୋ ମାମୁ, ବସୁତି ସେ ଚୁଆ ଚୁଆ, ବନ୍ଧ ରଖି ଚାଲିଗଲେ ଗୋ ମାମୁ ଘରୁକିଆ। ଚାଲି ଯାଉଥିଲେ ହାୟ ଗୋ ମାମୁ, ବସୁତି ସେ ଚୁଆ ଚୁଆ, ବନ୍ଧ ରଖି ଚାଲିଗଲେ ଗୋ ମାମୁ ଘରୁକିଆ। ଆର୍ ମାମୁ ମୋର ହଇ ଗୋ ଢୁରିଆ ମୋର, ମାମୁ ମୋର ହଇ ଗୋ ଢୁରିଆ ମୋର। ଏ ମାମୁ ଗୋପପୁର ମୁଇଁ ତ ବଡ଼ି ମନମୋହନୀ ରାମ ରଘୁଭା ମନ୍ଦାର ଗୋପପୁରେ ମୋହର ଘର। ମୁଇଁ ତ ବଡ଼ି ମନମୋହନୀ ରାମ ରଘୁଭା ମନ୍ଦାର ଗୋ ମାମୁଁ, ଗୋପପୁରେ ମୋହର। ଏହେ! ଆଲୋ ଲୋ ତେତଲ ପାଲୋ। ହଏ, ହଏ। ଆଲୋ ଲୋ ତେତଲ ପାଲୋ। କାଇଁ ହେଲା ଗୋ? ପେଟ୍ ଘିଚୁଛେ ହାଲୋ ହାଲୋ। ଏ ଛାଡ଼ି ଦେ। ଦଲ ପିଠା ମେର। ନାଇଁ ଜାନି ବୋଲେ ଜାନିଥା। ବୁଢ଼ୀ ବେଲେ ବନିଲନି ଗୋ, କେତେ ଦେଖାସୁ ଚେହେରା। କପାସିରା ଦିକ୍ସିରା, ଆମ ଇଟା ବସିରା। କେ ରେ? ଏ ଗାଁ ନା ଲୁଏସିଙ୍ଗା। କାଇଁ ହେଲା ଗୋ? ଏ ଗାଁ ନା ଲୁଏସିଙ୍ଗା। ଏ ଛାଡ଼ି ଦେ। ବୁଲିଆ ସମୟ ଚୁରିଆ ଭଙ୍ଗା। ଆଜ୍ ଭାଗ୍ୟଶ୍ରୀ ପାର୍ଟିକେ ଯାଇଥିଲା, ନୂଆ ନୂଆଟା ଛାଡ଼। ଏ ହେ! ଆଲୋ ଭାଇଆ ବସଲା ତଲେ। କାଇଁ ହେଲା ଗୋ? ଆସଲା ଭାଇଆ ବସଲା ତଲେ। କେନ୍ତା ହେଲା? ବାହାର କରାଲା କଲେ କଲେ। ହାୟ ହାୟ। ଦି ହାତ ଧରି ଚୁପିଲା। ସୁଲ କଲା ସମି କଲା ପାଣି ନନି ଗୋ। କାଇଁ ହେଲା ଗୋ? ମୁଲ କଲା ହସଲା। ମାମୁଁ ଗୋ। ଆଗୋ ମାମୁଁ। ହଁ। ଇହାଦେ ହେଲା କାଁ ବୋଲୁଛେ? ଏମା ହବାଟା ହେଲା। ଇଟା ଡୁପ୍ଲିକେଟ ଗଲା। କାଁ ବୋଇଲା ମାମୁଁ? ଇଟା ଡୁପ୍ଲିକେଟ ଗଲା। ଇଟା ଡୁପ୍ଲିକେଟ ଗଲା। ଅରିଜିନାଲ କହ। ଅରିଜିନାଲଟା କହିଲେ ଛାଡ଼ିଦବ। ଏ ମା, ତୁମ ପହଲା ତୁମ ଆଡ୍ରେସ କହ। ପହଲା? ହଁ। ଇଟା ନାଇଁ ଚଲେ। ନାଇଁ ଚଲେ ଇଟା। ସତେ କେ ମାମୁଁ? ହଁ। ଆର୍ କେରେ ରଙ୍ଗେ ଚାଲି ଆସେ ମୁଇଁ ବାଡ଼ି ମଲମଲି ରେ ମୁଇଁ ଗୁପର ବାଲି। ବାহ। ହେ ମୁଇଁ ବାଡ଼ି ମଲମଲି। ଏ ଦେଖି ରସିଆ ବୁଢ଼ା ଗୋ ନାଇଁ ପାରନ୍ ଭୁଲି। ପିଲା କ୍ରିକେଟ ଖେଳି ନଉଛେ, କ୍ରିକେଟ। ଏ ଦେଖି ରସିଆ ବୁଢ଼ା ଗୋ ଯିବେ ଚହଲି। ହେ ଦେଖି ରସିଆ ବୁଢ଼ା ମା ନାଇଁ ପାରନ୍ ଭୁଲି। ଆର୍ କେରେ ରଙ୍ଗେ, ଆର୍ କେରେ ରଙ୍ଗେ ଚାଲି ଆସେ ମୁଇଁ ବାଡ଼ି ମଲମଲି ରେ ମୁଇଁ ଗୁପର ବାଲି। ରେ ମୁଇଁ ବାଡ଼ି ମଲମଲି। ଏ ଦେଖି ରସିଆ ପିଲା ଗୋ ନାଇଁ ପାରନ୍ ଭୁଲି। ଏ ଦେଖି ରସିଆ ପିଲା ଗୋ ଯିବେ ଚହଲି। ଏ ଦେଖି ରସିଆ ପିଲା ମା ନାଇଁ ପାରନ୍ ଭୁଲି। ଆ, ଆ, ବୁଢ଼ୀ, ବୁଢ଼ୀ, ହେଇଆ। ମଲା, ଥୁର୍ରା କୁକୁର। ମତେ କୁକୁର ନାଇଁ ବୋଲବୁ। କାଁ ବୋଲବି ମାମୁଁ? ରେଲଗାଡ଼ି ଛୁକୁ ଛୁକୁ ଭଲ ପାଏସୁ କୁକୁର ମାନକୁ। ଆଲୋ, ମୁନିଷ ପିଲାକେ ଭଲ ନାଇଁ ପାଏବ। କାଁ ହେଲା ଯେ ମାମୁଁ? ମୁନିଷ ପିଲାକେ ଭଲ ପାଏଲେ ଗୁଟେକେ ଯୁଡ଼େ ଛୁଆ ହେବା। ହଏ, ହଏ। ଆଲମାଲ କୁକୁର ଗୁଟେକେ ସେଟିଂ କରବା ଯେ, ଏକ ବାରକେ କ୍ରିକେଟ ଟିମ୍ ଗଢ଼। ସତେ ଗୋ? ଯେ ମାମୁଁ ଗୋ? ହଁ। ଆର୍ କାଣା ଜାନିଛ ପିଲା? ହଁ। ସତେ ନାଇଁ ଜାନି? ତାର ମୁତୁ ମୁତୁ ନି। ସତେ ନାଇଁ ଜାନି? ମତେ ପିଲା ନାଇଁ ବୋଲବ। କାଁ ବୋଲମି ସେ? ମତେ କାଁ ବୋଲସ? ମାମୁଁ ବୋଲସି। ମତେ ମାମୁଁ ନାଇଁ ବୋଲବ। କାଁ ବୋଲମି ସେ? ମତେ ହଜବେଣ୍ଡ ବୋଲବ। ରଡ଼ି ଖିଆ ତୋର ନା ହଜବେଣ୍ଡ? ଆରେ ନିଜର ମାମୁଁକେ ହଜବେଣ୍ଡ ବୋଲସନ୍ ବେଡ଼ି। ହେଥିର୍ ଲାଗି ମୋର୍ ମାମୁଁକେ ମୁଇଁ କେତେ ଭଲ ପାଏସି ନା ଗୋ। ଓ ମାଇ ଗଡ୍, ଛିଡ଼ି ଗଲା ତଲଖଟ। ମାମୁଁ ଗୋ। ହଁ। ମୁହଁଟା ମୋର୍ ସତେ ଗୋଲ ବଦନ, ଏ ମୋର୍ ପୁନେଇ ଜନ, ଧରିଛେ ଯୁବା ଯୌବନ। ଏ ମା, ହେବାଟା ହେଲା ପିଲା। ହେବାଟା ହେଲା। ହଁ। ସେଟା ଟିକେ ରହିଗଲା। ହଏ। ଏ ବା, ବାବୁ ଏ କି ନନି ଏ? ବାବୁ ଏ କି ନନି ଏ? ଏ, ପେଟ୍ ଖୁଲା, ପେଟ୍ ଖୁଲା ରଖମା। ନେ, ପେଟ୍। ଓ। ଏ ପିଲା ଏ। ମା ଗୋ। ଏ ବା, ମୁତି ମୁତା ନାଇଁ ଦେବୁ। ମାମୁ ଗୋ, ବୋଲେ ଇଟା ନି ହେଲା। ମାମୁ ଗୋ, ଏ ବାଳକ ଶିଶୁକୁ ମା ମାତା କାନି ବୁଦ୍ଧି ଜ୍ଞାନରେ ପରିପୂର୍ଣ୍ଣ କରୁ ଆନନ୍ଦ କବା। ହରି ବୋଲ। ତାଙ୍କର ଦୁଃଖ ନି ସୁଖ ଦେଉ ଆନନ୍ଦ କବା। ହରି ବୋଲ। ମା ମାତା କାନି ତାଙ୍କ ସପରିବାର ଖୁସିରେ ରଖିଥାଉ ଆନନ୍ଦ କବା। ହରି ବୋଲ। ଏହି ବାଳକ ଶିଶୁକୁ ପାଠ ଶାଠରେ ଆଗେଇ ନେଇ ଆନନ୍ଦ କବା। ହରି ବୋଲ। ଯେଉଁ ଆଜ୍ଞା ମାନେ ଦଣ୍ଡ ଆଣିଛନ୍ ତାଙ୍କର ମନସ୍କାମନା ପୂର୍ଣ୍ଣ ହେଉ ଆନନ୍ଦ କବା। ହରି ବୋଲ। ଏହି ଗ୍ରାମର ମଙ୍ଗଳ ହେଉ ଆନନ୍ଦ କବା। ହରି ବୋଲ। ଆହୁରି ଏକ ବାର। ହରି ବୋଲ। ଆର୍ ପହେଲା ପହେଲା ଦେଖୁଥିଲୁ ଯେ ଲାଜେ ହେଉଥିଲୁ, ଲାଜେ ହେଉଥିଲୁ। ସାଙ୍ଗସାଥି ମେଲା ଚେହେରା ଦେଇଲୁ, ହସି ଦେଉଥିଲୁ, ହସି ଦେଉଥିଲୁ। ଇହାଦେ ଗୁରି ଭେଟଲା ଚାହିଁ ପୁରାଇ ଗେନର ମାଇଲା। ଯେତେ କଲ୍ କଲେ, ମେସେଜ କଲେ, ରିପ୍ଲାଏ ନାଇଁ ଦେଲା। କାଣା ହେଇଗଲା ସଜନୀ କେ, କାଣା ହେଇଗଲା? ବାବୁଟେ ହେଲା ସଜନୀ କେ, ବାବୁଟେ ହେଲା। ହେଟା ଜାନିଛୁ କି ଆର୍ କାଣା ଜାନିଛୁ? ଆର୍ କିଛି ନାଇଁ ଜାନି? କାଣା ହେଇଗଲା ସଜନୀ କେ, କାଣା ହେଇଗଲା? ଚୁପ୍! ପହେଲା ପହେଲା ଦେଖୁଥିଲୁ ଯେ, ଲାଜେ ହେଉଥିଲୁ, ଲାଜେ ହେଉଥିଲୁ। ସାଙ୍ଗସାଥି ମେଲା ଚେହେରା ଦେଇଲ, ହସି ଦେଉଥିଲୁ, ହସି ଦେଉଥିଲୁ। ପହେଲା ପହେଲା ଦେଖୁଥିଲୁ ଯେ, ଲାଜେ ହେଉଥିଲୁ, ଲାଜେ ହେଉଥିଲୁ। ସାଙ୍ଗସାଥି ମେଲା ଚେହେରା ଦେଇଲ, ହସି ଦେଉଥିଲୁ, ହସି ଦେଉଥିଲୁ। ଇହାଦେ ଗୁରି ଭେଟଲା ଚାହିଁ, ପୁରା ରିଜିନର ମାଇଲା। ଯେତେ କଲ୍ କଲେ, ମେସେଜ କଲେ, ରିପ୍ଲାଏ ନାଇଁ ଦେଲା। କାଣା ହେଇଗଲା ସଜନୀ କେ, କାଣା ହେଇଗଲା? କାଣା ହେଇଗଲା ସଜନୀ କେ, କାଣା ହେଇଗଲା? କାଣା ହେଇଗଲା ସଜନୀ କେ, କାଣା ହେଇଗଲା? ମାମୁ ଗୋ! ଓ! ତମରଟା କାଁ ବୋଲୁଛେ? ଆମରଟା ହଁ ବୋଲୁଛେ। ଆମରଟା ନାଇଁ ବୋଲୁଛେ। ତାର ମୁଟେ ନାଇଁ? ଟିକେ ବି ନାଇଁ। ଆଡଜଷ୍ଟ କର, ଆଡଜଷ୍ଟ କର। ଦିନେ ନାଇଁ କଥା ହେଲେ, କିଛି ନାଇଁ ରୁଚୁଥାଇ, ଚାଟିଂ କରି କରି ବାଉରି ମୋର୍ କେତେ ରାତି ନାଇଁ ଶୁଇ, କେତେ ରାତି ନାଇଁ ଶୁଇ। ଦିନେ ନାଇଁ କଥା ହେଲେ, କିଛି ନାଇଁ ରୁଚୁଥାଇ, ଚାଟିଂ କରି କରି ବାଉରି ମୋର୍ କେତେ ରାତି ନାଇଁ ଶୁଇ, କେତେ ରାତି ନାଇଁ ଶୁଇ। ହେଇଗଲା ସଜନୀ। ଇଟା ନାଇଁ ଚଲେ ଇନ। ଆମର୍ ପୁଆରେ ଇନ ନାଇଁ ଚଲେ। କାଣା ହେଇଗଲା ସଜନୀ?